ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଉ ମୁଇଁ ଏଛେନ୍ ବ୍ଲଗ୍କେ ଷ୍ଟାର୍ଟ କରୁଛେଁ। ଆଉ ଆଜି ଦିନ ଭର୍ କାଣା କର୍ମି, କାଣା ନି, ସବୁ କିଛି ଦେଖାମି ଆପଣମାନକେ। ଆଉ ଏଛେନ୍ ଭାବୁଛେଁ କି ବ୍ଲଗ୍ଟା କଣ୍ଟିନ୍ୟୁ କର୍ମି ଡେଲି। ଆଉ ଆଗ୍ଦି କାଣା କର୍ମୁ, କାଣା ନି, ସବୁ କିଛି ଦେଖାମି। ଆଜ୍ ଦିନ ଭର୍ କାଣା କରସୁଁ, କାଣା ନି, ମାନେ ଘରେ କାଣା କର୍ମି, କାଣା ନି, ସବୁ କିଛି ଦେଖାମି ଆପଣମାନକେ। ଆଉ ଇଟା ଦେଖ ମୋର୍ ଦିଦି, ହେନ୍ତେ ତ ବ୍ଲଗ୍ରେ ଦେଖିଥିବ ମୋର୍ ଦିଦିକେ। କହ ରେ କିଛି କହ। ପରେ କହେମି, ପରେ। ପରେ କହେମି କହୁଛେ, ଦେଖ, ହେ କିଛି କହେନି। ଆଉ ଚଲ, କାଣା କର୍ମି, କାଣା ନି, ଆପଣମାନକେ ଦେଖ। ତରକାରୀ, କା ତରକାରୀ? ଆଲୁ। ଆଲୁ କି ଦାଏଲ୍? ଦାଏଲ୍ ଥି ରାନ୍ଧି ପଛେ। ଆଲୁ ମଡ଼ା, ଆଲୁ ମଡ଼ା। ବାଇଗଣ ପାତଲ ଘଣ୍ଟା। ଇଟା ରାନ୍ଧବୁ ତ? କଡ଼ା ପାତ୍ ହଉଛେ ରେ। जो खाएगा ना, उसका पानी पानी हो जाएगा। मैं पानी पानी हो गई। ଏଛେନ୍ ମସଲା ଥି ପୁରା ମିକ୍ସ ହେଇଗଲା, ପୁରା ଘଟଲେଇ ଦେଲୁ ଏଟାକେ ଆମେ। ଏ ରେ, पूरा घटल के पूरा क्या तरकारी बन जाएगा और खा देंगे ना हम, क्या होगा ना। ଯାଉ ଟିକେ ଦେଖମା ମୋର୍ ମା କାଣା କାଣା କରୁଛନ୍ ଯେ। तरकारी हो गया। ଆର୍ ଏଛେନ୍ କାଣା କରୁଛୁ? ଡାଲମା। ଗୁଟେ ଜିନିଷଟେ ମୋର୍ ପାର୍ସଲ୍ ଆଇଛେ, ଆପଣମାନକେ ଦେଖଉଛେଁ ରହ। ଧର୍ ତ କ୍ୟାମେରାକେ। ଇଟା ଆଇଛେ, ଖୁଲମା। ଦେ। ଧର୍। କାଣା ଆଇଛେ ଯେ ଦେଖୁଁ ରହ। क्या है रे? କାଣା କତ? ଷ୍ଟ୍ରେଟନର। ଇଟା ବାଲ୍ ଷ୍ଟ୍ରେଟ୍ କରସନ୍। ହଁ ରେ, ନି ଜାନିଥିବେ କେଁ ଲୋକ ଗୁଡ଼ା। କେନ୍ତା ଆଇଛେ ଦେଖମା। ଆଉ ଇଟା ମେସୋରେ ଅନଲାଇନ୍ କରିଛୁଁ, ବହୁତ କମ୍ ଦାମ୍। ଆପଣମାନେ ବି କରିପାରବେ। ଭଲ୍ ଲାଗୁଛେ। ଦେଖ। ନି, କେତେ ଟଙ୍କା ଇଟା? ବେଶୀ ଦାମ୍ ବି ନିନ, 400 ଭିତରେ। ଆଉ ଯେ ଯେ ବି ଅର୍ଡ଼ର କରବ, ମେସୋରେ କରବ, ଭଲ୍ ଆସୁଛେ। ଆଉ ଦେଖ, ନୋଭାରରେ। ଆଉ ମେସୋରେ ଭଲ୍, ମାନେ ସପିଂ କଲେ ବି ଭଲ୍ ଆସୁଛେ। ଆମର୍ ଦି ତ ବହୁତ ଖରା ଦଉଛେ। ଆଉ ଆମର୍ ଦି ଘରର୍ ଭିତରୁ କିଏ ବଡ଼୍ ଲେଖା ଦୁଶେ, ପ୍ଲିଜ୍ କମେଣ୍ଟ କରବ ତ। ସଭେ କହେସନ୍ କି ତୁଇ ବଡ଼୍ ଦିଶୁ କହେସନ୍। ମୋର୍ ହାଇଟ୍ ଟିକେ ବଡ଼୍ ଅଛେ, ହେଥିର୍ ଲାଗି ମୁଇଁ ବଡ଼୍ ଦିଶି। ବାକି କିଏ ବଡ଼୍ ଲେଖା ଦୁଶି ଯେ ପ୍ଲିଜ୍ କମେଣ୍ଟ କରବ ଆମର୍ ଦି ଘରର୍ ଭିତରୁ। ନା, ଇତାର୍ ହାଇଟ୍ ଟିକେ ଛୋଟ୍ ଅଛେ ତ ମୋର୍ ଦିଦିର, ବେଲେ ସେଥିର୍ ଲାଗି ପ୍ଲିଜ୍ କମେଣ୍ଟ କରବ ଦୁହି ଭିତରୁ କିଏ ବଡ଼୍ ଅଛେ ଯେ। ଆଉ ଯେନ୍ତା କରି ହେଲେ କମେଣ୍ଟ କରବ ପ୍ଲିଜ୍, ରିକ୍ୱେଷ୍ଟ କରୁଛେଁ ମୁଇଁ ଆପଣମାନକେ। ନି କରବ। କରବ, ପ୍ଲିଜ୍ କରବ। ଆଉ ଆଗ୍ଦି କାଣା କର୍ମୁ କାଣା ନି ଆପଣମାନକେ ଦେଖାମି। ମାନେ ଏଛେନ୍ ତ ଫିଲହାଲ୍ ଘରେ ଅଛୁ, ଆଉ ଖରା ଦଉଛେ, ଆଉ ବହୁତ ଭୋକ୍ ବି ଲାଗଲାନ। ଆମେ ଇଟା ବାଦାମ ଉଚଲଉଛୁ, ଆଉ କିଛି ଗୁଟେ ବନାମୁ, ଆପଣମାନକେ ଦେଖାମି ନା। ବାଦାମ ଇଟା ଉଚଲଉଛୁ। ତ ନା ନି କରବା। ଇଟା ବାଦାମ ଉଚଲି ସାରଲୁ, ଆଉ କାଣା ବନାବୁ ଯେ ଆପଣମାନକେ ଦେଖାମି ସବୁ କିଛି। ଏତେ ନ ଉଚଲିଛୁ, ଇଟାକେ ଏଛେନ୍ ଭଜା ଯିବା। କାଣା ବନାମୁ ଯେ ଆପଣମାନକେ ଦେଖାମି, ମୁଇଁ ଯାଉଛେଁ। ଇଟା ଧରିକିନା ବାଦାମ ଉଚଲେ ସାରଲୁ। ପାଏନ୍ ଆଉ ଚିନି। ପାନି ଗରମ ହେଲା, ତାରପରେ ଚିନି ଦିଆଗଲା। ତାରପରେ ସୁଜି। ଇଟା ହେଇଗଲା ଗୋ ମା। କାଣା ବନାମା? ସୁଜି ପିଠା ନା? ସୁଜି କା ପିଠା। କିଏ କିଏ ଖାଆନ୍ତି, ପ୍ଲିଜ୍ କମେଣ୍ଟ କରିବେ। ଆମକୁ ତ ଭଲ ଲାଗେ ସୁଜି ପିଠା। ବାଦାମକେ ଭଜା ଗଲା। କାଣା ବାଟୁଛୁ? ଗୁଡ଼। ଗୁଡ଼ ଆଉ ବାଦାମ। ଏନ ସୁଜି ଦେଲୁ ଆଉ ଏଥି ଭିତରେ ସୁଜି, ତାପରେ ବାଦାମ ପଡ଼ିଛେ, ନଡ଼ିଆ ପଡ଼ିଛେ, ତାପରେ ଗୁଡ଼। I Hope ମୋର୍ ଇ ବ୍ଲଗ୍ ଭଲ୍ ଲାଗିଥିବା ଆପଣମାନକେ। ଯଦି ବି ଏତେ ଦୂରକେ ମୋର୍ ବ୍ଲଗ୍କେ ଦେଖଲ, ଯେ ଯେ ନୂଆ କରି ବି ମୋର୍ ବ୍ଲଗ୍ ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବ, ଲାଇକ୍, କମେଣ୍ଟ, ସେୟାର ବି କରିଦେବ। ଆଉ ଗୁଟେ ବ୍ଲଗ୍ରେ ବହୁତ ଜଲ୍ଦି ଦେଖା ହେମା। ଆଉ love you all, tata, bye bye.